ହ୍ୟାଲୋ ଫ୍ରେଣ୍ଡସ୍, ଏଟା ଦେଖୁନ୍, ଆମେ ଅମୃତସରରେ ପହଞ୍ଚି ଗଲୁନ। ପହଞ୍ଚିଲା ପରେ ଏଟା ଆମେ ଯାଉଛୁଁ ଲଜ୍‌କେ, ଯେନ୍ଟା କି ଛୋଟୁ ଆଉ ଜିତ୍ର ସାଙ୍ଗ ଆଗରୁ ଆସିକରି ସେନ ହୋଟେଲ ସବୁ ବୁକ୍ ବୁକା କରିକି ରେଡ଼ି କରିକି ରଖିଥିଲେ ଆମେ ପହଞ୍ଚମୁ ବୋଲି। ହେଥିର୍ ଲାଗି ବୋଲି ଏଟା ଆମେ ହେନ ଦୁଇଟା ଟ୍ୟାକ୍ସି କଲୁ, ଦୁଇଟା ଟ୍ୟାକ୍ସିରେ ଆମେ ଯାଉଛୁଁ ଏଟା ସମସ୍ତେ ମିଶିକିନା। ଆଉ ପହଞ୍ଚି ଯିମୁ ଜଲ୍ଦି। ଫେର୍ ବି 10 କିଲୋମିଟର ଏୟାରପୋର୍ଟରୁ ଯେନେ ଆମେ ରହେମୁ, ସେଟା ରେଲୱେ ଷ୍ଟେସନ୍ ପାଖେ ସେଟା ଲଜ୍। ଦେଖୁନ୍, ଆମେ ଲଜ୍‌କେ ପହଞ୍ଚି ଗଲୁନ। ଆଉ ପହଲା ଯେନ୍ ଲଜ୍‌ର ମୁଇଁ ଦେଖେଇଛେଁ ରୁମ୍‌ର ଭ୍ୟୁ, ହେ ରୁମ୍‌ରେ ଆମେ ନି ରହି, ଆମେ ଗୁଟେ ଅଲଗା ରୁମ୍‌ରେ ରହିଛୁଁ। କେନ୍ ରୁମ୍ ମାନେ? କେନ୍ ରୁମ୍? ବ୍ୟାଟେରୀ ସରିଗଲାନ ଫୋନ୍‌ର। କୁଆଡ଼େ? ମସ୍ତ ଅଛେ ବେଡ୍ ନା? କେନେ? କେ ଅଛେ କବୋର୍ଡ? ଇଟା ଏ କାଁ ବୋଧେ? କବୋର୍ଡ ଫବୋର୍ଡ ତ ନିନ କାହିଁ ବି। ହଁ, ଇଟା ଏ। ଏଠି କାଣା ରଖବ ଗୋ? କିଛି ରଖି ନି ପାର। ମୁଇଁ ଆସୁଛେ ମୋର୍ ରୁମ୍ ଏନ୍ତା ହେଲେ। ଟିଭି ଦେଖବ, ନେଟ୍ ଚଲାବ। ଟିଭି ଅଛେ, ବାଥରୁମ୍‌କେ ବି ଦେଖେଇ ଦଉଁ। କବାଟଟା ହାଲକା ଅଛେ ଗୋ। ମହା ମୁସ୍କିଲ ହେ। ଗିଜର ଫିଜର ସବୁ ଲାଗିଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବାର। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍, ଆମେ କେନ ଅଛୁଁ, କେନ୍ତା ରୁମ୍‌ରେ ଅଛୁଁ, ଟିକେ ବୋଲେ ବାହାର ଆଡ଼ର ଭ୍ୟୁ ଟିକେ ଦେଖଉଛେଁ ମୁଇଁ ଆପଣମାନଙ୍କୁ। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା ଆମେ ଆସିକି ଅମୃତସରରେ ଅଛୁଁ। ଆଉ ସକାଳ ହେଇଗଲାନ, ଆମେ ରାତିରେ ପହଞ୍ଚିଲୁ, ବହୁତ ଟାୟାର୍ଡ ସମସ୍ତେ ହେଇଯାଇଛନ୍, ଯେ ଯାର୍ ରୁମ୍‌ରେ ଶୋଇଛନ୍। ଇଏ ଅଣ୍ଡିଛନ୍, ଉଠଲା ନ ଇଏ ବହୁତ ବେଲୁ। ବଢ଼ିଆ ଭ୍ୟୁ ଅଛେ, ଟେଣ୍ଟ ଫେଣ୍ଟ ହେଇକି ଦେଖ। ଲେକିନ୍ ଟେମ୍ପରେଚର ବାହାରେ ବହୁତ ଅଛେ, ଗରମ ବହୁତ ଲାଗୁଛେ। ଏସି ମାନେ ଚାଲିଛେ ନା ପାଖେ ପାଖେ, ଏନ୍ତା ଏସିର ପବନ ମାନେ ସବୁ ଆସୁଛେ ବାହାରକେ ବୋଲି ଗରମ ଲାଗୁଛେ, ଲେକିନ୍ ଭଲ୍ ଲାଗୁଛେ। ମୁଇଁ ପୁରା ଏହା ବାହାରେ ପୁରା ସାରବି ବୋଲେ ଆପଣଙ୍କୁ ଦେଖାବି କେନ୍ କେନ୍‌କେ ଯିମୁ, କାଣା କରମୁ। ଆପଣମାନେ ତ ଆଉ ଗୁଟେ ବ୍ଲଗ୍ ଯିବା, ଏତି ଦେଖି ସାରବେ ନ, ଦେଖବେ। ଏ ବ୍ଲଗ୍‌ଟା ତ ପଛେ ଯିବା। ଆଉ ଆମେ କାଁଜେ ଆଇଛୁଁ, ମୁଇଁ କହି ବି ଦଉଛେଁ, ବାବୁକେ ଛାଡ଼ବାର୍ ଲାଗି ଆଇଛୁଁ ଏଲ୍‌ପିୟୁକେ। ହେଥିର୍ ଲାଗି ସମସ୍ତେ ପଳେଇ ଆସ୍ଲୁ। ମୋର୍ ତଣ୍ଟି ଟୁଣ୍ଟା ସବୁ ବସି ଯାଇଛେ, ଆଉ ସମସ୍ତେ ପଳେଇ ଆଇଛୁଁ ଏକା ସାଙ୍ଗେ ଯିବାର୍ ଲାଗି। ସବୁ ଫ୍ୟାମିଲି ପୁରା, ଛୋଟୁ ବି, ଛୋଟୁ ଆଗରୁ ହେଲା କେନ୍ତା କାଣା ମୁଇଁ କହେବି ବ୍ଲଗ୍‌ରେ। ଠିକ୍ ଅଛେ, ମୁଇଁ ଟିକେ ପଛେ ଫେର୍ ଆପଣ। ଫ୍ରେଣ୍ଡସ୍, ମୁଇଁ ଆଇଛେ ଏଇଟା ପୁନପୁନ ଘର ରୁମ୍‌କେ, ଆଉ ଆଖି ଉପରେ ଟିକେ ଲଗେଇଦବା ବୋଲି କହି ଆଇଛେ। ଆଉ ଏମାନଙ୍କର ରୁମ୍ ଏନ୍ତା ଅଛେ ଏଠି। ନାଇଁ, ତତେ ନାଇଁ ଦେଖ। ଆଉ ଏଇଟା ବଇଛେ ରିତ୍, ରିତ୍ ସେ ସାଇଡ୍‌ରେ ଅଛେ, ମିତ୍‌କେ ଦିଶି ଯିବା। ମିତ୍ ନାଇଁ ଦେଖା ବୋଲୁଛେ ମତେ, ରହୁଛେ ଏଟା। ଭଲ୍ ଅଛେ। ଏସବୁ ଦିଶବା ନାଇଁ କ୍ୟାମେରା। ଠିକ୍ ଅଛେ, ଏବେ ଯାଉଛେଁ, କଥା ହେବି ଆପଣଙ୍କ ସାଙ୍ଗେ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ଆମେ ଛୋଲେ ଭଟୁରେ ନା, ଛୋଲେ ଭଟୁରେ ଖାଉଛୁ। ଅଧା ଲୋକ୍ ଖାଉଛୁ, ଅଧା ଲୋକ୍ ନିଆ ଖାନ୍। ଏଟା କାଟା, ତୋରଟା ବାଢ଼ିଛ। ଆଉ ପ୍ଲେଟ୍ ଅଛି? କବାଟଟା ଯା ତ କମ୍ ସେ କମ୍ ଏସିଟା ଚାଲୁଛେ। ହଁ। ଭଲ ଅଛି ନି? ଯେତେ ଟଙ୍କା ଦେଇଛୁ, ହେଲା, ଏଟା ଲେଖ। ଏଥିରେ କେତେ ହାଇଫାଇ ଅଛି ତମର ସାଡେ? କବାଟଟା ଟିକେ ଅଛି। ଆମର ନର୍ମାଲ ଅଛି। ଯେତେ ଦେଇଛୁ, ପିନ୍ଧଲା, ବାହାରଲା। ଷ୍ଟେଟମେଣ୍ଟ ଦେଖି ପକାଇ। ଏବେ କେବେ ଗଲି ଯେ, ଯେତେ ଦେଇଛୁ, ତା ସାଇଡରେ ହେତକି ଦେଇଛୁ ଲେଖବୁ। ଆମାଉଣ୍ଟ ପେଣ୍ଡିଂ, ଇନେ ଯାହାଟା ଲେଖିଥିବୁ, ଇନେ ହେଟା ଲେଖିବୁ। ବୁଝିଲୁ? ବୁଝିଲୁ ନା? ଆଉ ଏଟା କେତେ ସୁନ୍ଦର ଗାଡ଼ି ତୋର ମା କାଢିଥିଲା। ତାର ଅନୁସାରେ ଦେଖବା, ଆମାଉଣ୍ଟ ଯୋଉଟା ଇନେ ଲାଗେ। ଯିବାର ନାଇଁ ନ। ଠିଆ ହ, କାଲି ପଠଉଛେ। ହେଲା। ଏ, ଆସ ତ, ଆସ ତ, ଆସ ତ। ନା। ଆସ। ନା। ଆସ ଟିକେ ଜଲଦି। ଟିକେ 1 ମିନିଟ୍ ରହ, ଭିଡିଓ କରିଦଉଛେ, ଟିକେ ରହ, କଟ୍ କର। ଜାଗା ହେଲା ବୋ। ବାବା। ଏସି ଚାଲବା କି? ହଁ, ହେନ୍ତା ଥିଲେ କର ଭିଡିଓ କଲ୍ ଲମ୍ବା ରେ। ବାପା। ବାପା ଦେଖା ଦେ। उनको 2000 रुपये एडवांस दिए था। अच्छा, अभी डीजल के लिए क्या? पीछे एसी है क्या नहीं है, बता दो। ठीक है, ठीक। ବିଶାଖା, ସେ ଅମନ ଫୋନ ମାରିଛେ? ମାଲିକ ଫୋନ ମାରିଥିଲା? ହଁ। ଡିଜେଲ ଲାଗି। ଡିଜେଲ କେନେ ପକାବା ଲାଗି? ଆଜି ଲାଗି କହ। ଆଜ କେନେ ବସ୍? ଚାର ନାଇଁ, ଆଗରୁ। ଦେ, ସେ ବାନ୍ଧି ଦେ, ଦେ, ବାବୁ। ଏମି ତାଙ୍ଗା ଦେ, ବାନ୍ଧି ଦେ। ବାନ୍ଧି ଦେ। सभी को बांध दे। କିଛି ନି ହୁଏ। କିଛି ନି ହୁଏ। ଆମେ ବି ବାନ୍ଧମା କେଁ? ଆସ, ବସ। ଏ, ତାକେ ନି ବାନ୍ଧି ଦେଇ ଯେ ସେ କହୁଛେ। ବାବୁ, ତତେ ନି ବାନ୍ଧି। ସେ ନିଜେ ବାନ୍ଧିଛେ। ନି ବାନ୍ଧଲେ। ଆଉ କାଁ ହେଲା ସେ? ଆରେ ତମେ ଏନ୍ତା ବାନ୍ଧବ କହୁଛେ। ଆମେ ଉନ୍ଧା ଦେମୁ, ଆମେ ଏଠି ଉନ୍ଧା ଦେମୁ। ଆମେ ଉନ୍ଧା ଦେମୁ। ଏଟାର ନାମକରଣ ଆମେ କରିଦେବୁ। ଦିଲ୍ଲୀ ଯିବେ। ବ୍ୟାଟେରୀ ଗାଡ଼ି, ବ୍ୟାଟେରୀ, ପଲ୍ୟୁସନ ଫ୍ରି ଗାଡ଼ି ଏଇଟା। ଛତିଶଗଡ଼ ଚାଷୀ 10 କିଲୋମିଟର ଯାଇକି 20 ଟଙ୍କା ନେଇଥାଏ ଖାଲି। ବହୁତ କମ୍ ନେସି ଏଇଟା, ବହୁତ ଶସ୍ତା ନେସି। 100 ଟଙ୍କା ନେବ କହୁଥିଲା ତ। ଭିଡିଓ କଲା ବେଲେ।